ହାଇ ଫ୍ରେଣ୍ଡ ମାନେ, ଜୟ ମା ସମଲେଇ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା ଅଛି ଆପଣମାନେ ଭଲ୍ ଥିବେ, ଆମେ ଭଲ୍ ଅଛୁଁ। ଆଜି ଦେଖୁନ୍ ନୂଆ ଭିଡ଼ିଓଟି ସମ୍ବଲପୁରର ମାନେଶ୍ୱର ଯେନ୍ଟା ମନ୍ଦିର ବୋଲସନ୍, ସେଟା ଦେଖମା ଆଜି ଭିଡ଼ିଓରେ। ମାନେଶ୍ୱରର ମାନ୍ଧାତା ମନ୍ଦିର ବୋଲୁଛେ। ଦେଖ, ଏଟା ମାନେଶ୍ୱର ବୁଲି ଆଇଛୁଁ। ଆମର୍ ଚ୍ୟାନେଲ୍ କେ ଯେନ୍ ମାନେ ସବସ୍କ୍ରାଇବ୍ ନି କରି, କରିଦେବ ଟିକେ। ଦେଖ, ଏଟା ମନ୍ଦିର। ଦେଖ, ଏଟା ମନ୍ଦିର କେ ବୁଲି ଆଇଛୁଁ। ଆମର୍ ଚ୍ୟାନେଲ୍ କେ ଯେନ୍ ମାନେ ବି ସପୋର୍ଟ ନି କରି, ସବକେ ଲାଇକ୍ ଟିକେ କରିଦେବେ। ଯେନ କେଛ ବୋଲସନ୍, କେଶ ବାରସନ୍, ହେନିକେ ଯାଉଛୁଁ। ଏଟା ଗେଟ୍ ଦି ଗଲମୁ। ଏଟା ଦେଖ ଗେଟ୍। ଏଟା ବଡ଼ ଗୁଟେ ତଲାବ୍ ଭଲିଆ ଅଛେ ମାନେଶ୍ୱରର। ଦେଖ, ଆଚ୍ଛା। ଦେଖ, ଏଟା ଦେଖିଛନ୍। ଏଟା ଯାଉଛୁଁ ଦେଖ। ଏଟା ଦେଖ ବଡ଼ କେଛ। ଯେନ୍ଟା କି କେତେ? 3 ଫୁଟ ଲମ୍ବା ହେବା, 3 ଫୁଟ ଉପରେ ଲମ୍ବା ହେବା। 3 ଫୁଟ ଲମ୍ବା, 2.5। ଦେଖ, ଏଟା ବଡ଼ କେଛଟି। ଆର୍ ବାବୁ ଦେଖିଲେ ଉଷ। ଏଟା ଦେଖ, ସିଧା ଯାଉଛୁଁ। ଏଟା ଶିବ ପାର୍ବତୀ କାଣା ବୋଲସନ୍ କି? ହଏ। ହଏ। ମାନେଶ୍ୱର ବାବା। ଯେ ବି ସମ୍ବଲପୁର ଆଇଲେ ମାନେଶ୍ୱରକେ ବୁଲି ଆସବେ। ଏଟା ଆମର୍ ସମ୍ବଲପୁର ଏଇଥିନୁ ଆମେ ମାନେଶ୍ୱର ଟିକେ ଏଟା ବୁଲି ଆଇଛୁ ଆମେ ବି। ଏ ଦେଖ, ସବୁଆଡ଼େ କିଛି। ଏ ଦେଖ ମନ୍ଦିର ମେନ୍। ଯାଉଛେଁ, ଯାଉଛେଁ। ଏ ଦେଖ, ବଡ଼ ବଡ଼ କେଛ ବାହାରୁଛନ୍। ତଲକେ ଟିକେ ଡାକି ନେଇ ଯାଇଛେ ଜଲ୍ଦି। ହଏ। ସିଧା ଖୁରଖାର କରି ପକେଇଦେବେ। ଏ ଦେଖ, କେଡ଼େ ବଡ଼ ବଡ଼ କେଛ। ଦେଖ। ହାଏ ଦେଖ, ପୁରା ବଡ଼ କେଛ ଗୁଟେ ଶୁଇଛେ ସେ ଆମର୍ ଘାସ ତଲେ। ଦେଖ ଫ୍ରେଣ୍ଡ ମାନେ, ଏଟା ପୁରା ମୁଇଁ ଝୁମ୍ କରି ଦଉଛେଁ, କେଛ ଦେଖ। ସେ ପଖନର୍ କେଛ କିନାର ପଲେଇଗଲା କେଁ? ହେଁ? ଏଟା ମାନେଶ୍ୱର ପାର୍କର ଟିକେ ବୁଲି ଯାଉଛୁଁ ଟିକେ ଦେଖ। ଛୋଟ ପାର୍କ ଗୁଟେ। ଛୁଆମାନକେ ଆନଲେ ବି ତମେ ଇନ ଖେଲେଇ ଦେବାର, ତମେ ବୁଲି ଗଲେ ବି ଚଲବା। ଆର୍ ଦେଖ, ଧୁଲି ଧୁଲା ସବୁ ପାର୍କ ଅଛେ। ଆଜିର୍ ଲାଗି ଏତେ ଭିଡ଼ିଓ ଥାଉ।